ଜୁହାର ସୁନ୍ଦରଗଡ଼, କେନ୍ତା ଅଛନ୍ ସଭେ? ମୁଇଁ ତ ଭଲ୍ ଅଛେଁ। ଆଜ୍ ଇଟା ଏଖେନ୍ ମୁଇଁ ବାହାରିଛେଁ ମୋର୍ ମା ଘର୍, ବସ୍ ତି ଇଟା ଯାଉଛେଁ। ବାହାରି କରି ଆସ୍ଲିନ, ବାକି ହାଏ, ମୁଇଁ ଇଟା ପଲେଇ ଆସ୍ଲି ଆମର୍ ଘରକେ। ଦେଖୁନ୍, କିଏ କିଏ କାଁ କାଁ କରୁଛନ୍ ଯେ ରହ ଦେଖବେ, ପୁରା ସମସ୍ତେ ପୁରା ବିଜି ଅଛନ୍। ତ ନାନୀ ଟିକେ ତଲ୍ କର। ଏ ଆମର୍ ନଡ଼ିଆ ଫଟଉଛେ ଇଟା ବସିକରି। ଆମର୍ ବହେନ୍ ମତେ ଚା ଆନି ଦେଇଛେ, ଲାଲ୍ ଚା। କେନ୍ତା ଦିଖୁଛେଁ ଦେଖ। ଭଲ୍ ଦିଶୁଛୁ। ମୋର୍ ମା ଆଉ ମୋର୍ ନାନୀ ଇଟା ଫୁଲ୍ ଗଥୁଛନ୍। ଆନି ଆଉ ଅଧା କେଜି ହେଟା, ଆଉ କାଣା ଆନବା କହ? ଆଉ କାଁ ଫଲ୍? ଆଉ କାଁ ଫଲ୍ ଅଛେ କହ? ନା ଦିଦି। ପୁରା ତେଲ୍ ହେଇଯିବା କେଁ? ଏତ୍କି ପୁଟଲ୍ ତେଲ୍ ହେଇଯିବା କେଁ? କେତେ ତେଲ୍ ତ ଦେଇଛୁ? କେନ୍ତା ଅଛନ୍ ସଭେ? ମୁଇଁ ତ ଭଲ୍ ଅଛେଁ। ଇଟା ମୋର୍ ଭିଡିଓ, ଇଟା ଫାର୍ଷ୍ଟ ୟୁଟ୍ୟୁବ୍ ଭିଡିଓ ତ ଇଟା ନି ଛାଡୁଥିଲି, ବାକି ଆଜ୍ ଠାନୁ ଇଟା ଗୁଟେ ଷ୍ଟାର୍ଟ କରିଛେଁ ଭିଡିଓ ବନାବାର୍ କେ। ଇଟା ମୋର୍ ମା ଘରେ ଆଜକା ସତ୍ସଙ୍ଗ ଅଛେ, ସେଥିର୍ ଲାଗି ମୁଇଁ ସକାଲୁ 9 ବଜେ ଥି ପଲେଇ ଆସ୍ଲି। 9 ବଜେ ବସ୍ ବସ୍ଲି, ଇଠାନେ 9:30 କେ ପହଞ୍ଚିଗଲି। ଇଟା ଆମେ ବହେନ୍ ମାନେ ଯେତ୍କି ଅଛୁଁ ଟିକେ କଥା କୁଥି ଲାଗିଦେଲୁଁ। କଥା କୁଥି ଲାଗିକରି ଇଟା ମୋର୍ ନାନୀ ଆଉ ମୋର୍ ନାନୀ ଝି କରି ବସିଥିଲେ। ଇଟା ଆମର୍ ଟିଫିନ୍ ଯେନ୍ ଦେମୁ, ପ୍ରସାଦ୍ ଦେମୁ, ସେଟା ଟିଫିନ୍ ବକ୍ସରେ ହିଁ ଦେମୁ ବୋଲିକରି ସେଟା ବାଗରାକେ ବାବୁ ଆଉ ସବୁ ଭରିଥିଲେ, ଭରିକି ରଖିଦେଇଥିଲେ। ଇଟା ଆମେ ମାନେ ପ୍ରସାଦ୍ ଯେନ୍ଟା ଦେସୁଁ, ଆମେ ଯେନ୍ ସତ୍ସଙ୍ଗ କରସୁଁ ବେଲେ ପ୍ରସାଦ୍ ଯେନ୍ ଦେସୁଁ, ସେଟା ଘରେ ବନେଇ କରି ଆମେ ଦେସୁଁ। ହେଲେ ଇଟା ଆମେ ଦେଖୁଁ, ମଡ଼ିଆର ଆମେ ବନେଇଛୁଁ। ମଡ଼ିଆର କେ କେ ଖାଇଛନ୍ ମଡ଼ା ପିଠା ଯେ କମେଣ୍ଟ କରବେ, କେତେ ଭଲ୍ ଲାଗ୍ସି ଯେ। ମାନେ ମତେ ତ ଭଲ୍ ଲାଗ୍ସି, ବାକି କାକେ କାକେ ପସନ୍ଦ ଲାଗ୍ସି କହେବେ। ଇଟା ମଇଦାର ଆମେ ବନାଲୁ, ସବୁ ବହେନ୍ ବନେଇ କରି ବସେଇକନୁ ବନାଲୁ, ଆଉ ତାନୁ ସିଝେଇ କରି ସେଟାକେ ମଡ଼ା ବନାଲୁ। ଇଟା ମୋର୍ ବହେନ୍ର ତାଙ୍କର୍ ହଜବେଣ୍ଡ, ଇଟା ତାର୍ ମଉସା ଆମର୍, ସେ ବନଉଛନ୍ ଇଟା ମାଲପୁଆ। ମାଲପୁଆ ଲାଗି ସେମାନେ ଇଟା ଘାଣ୍ଟୁଛନ୍, ମାନେ କୋଦେର୍ର ମାଲପୁଆ ବନଉଛନ୍। କେ କେ ବନେଇଛନ୍, ଖାଇଛନ୍ ଦେଖବେ, କୋଦେର୍ର ମାଲପୁଆ ବି ବହୁତ୍ ଟେଷ୍ଟ ଲାଗ୍ସି। ତାନୁ ହେଟା ସେଟା ସେମାନେ ସେଟା ବନାଲେ, ଆମେ ସିଝା ମଡ଼ା ବନାଲୁ। ମୋର୍ ବହେନ୍ ଇଟା ଭୋଗ ବନଉଛେ, ତାନୁ ମୋର୍ ମା ବି ପ୍ରସାଦ୍ ମାନେ ମହାପ୍ରଭୁ ଠାକୁରଙ୍କେ ସଜଉଛେ। ତାନୁ ସେମାନେ ଛାନଲେ, ତାନୁ ଛାନବାର୍ ଲାଗି ଜଣକେ ଡାକିଥିନୁ, ବାକି ସେ ଟିକେ ଡେରି ଥି ଆସ୍ଲେ। ହେଲେ ସେ ବାବୁ ଆମର୍ ଇଟା ଛାନୁଛନ୍। ସେମାନେ ଛାନି ଛୁନା ଦେଲେ କେ ଆକେ ଆମର୍ ଡେକୋରେସନ୍ କେନ୍ତା ହେଇଛେ ଯେ କହେବେ। ଦେଖୁନ୍, ଆମର୍ ବାବୁ ଆଉ ମୋର୍ ଇଟା ସମସ୍ତେ ଆମେ ରେଡି ହଉଛୁଁ। ଏଖେନ୍ ପୂଜା ଟାଇମ୍ ହେଇଗଲାନ, 7:30 ବଜେ ପୂଜା ହେବା। ହେଲେ ଇଟା ସବୁ ଶାଢ଼ୀ ସୁଢ଼ା ପିନ୍ଧିକରି ଆମର୍ ବାବୁକେ ଦେଖ, ଲଲିପପ୍ ଖାଉଛେ ପୁରା। କେନ୍ତା ଅଛ କହ? ଜୟ ଗୁରୁ କହିଦେ, ଆଇ ଦିଆ। ଦୁହି ଭାଇ ବହେନ୍ ହିଁ ସଜେଇଥିଲେ ଏଇଟା। ଏଇଟା ମୋର୍ ଭାଇ ଗୁଟେ ଥିଲା, ଏଇଟା ଲାଷ୍ଟ, ସେଇଟା ଆଇଛେ ଏଖେନ୍। ତାର୍ ଜୁଏଲାରୀ ଦୁକାନ ଅଛେ, ସୁନା ରୂପା, ସେ ଏଇଟା ବିକସି। ଯେ ଯେ ଦେଖ, ଦେଖ ଟିକେ ଆଡ଼େ। ହାଏ କହ। ଯାର୍ ଯାର୍ ଘିନବାର୍ ଅଛେ ସୁନା ରୂପା ଯେନ୍ଟା କଣ୍ଟାକ୍ଟ କରବେ, ତାର୍ ନମ୍ବର ବି ମୁଇଁ ଦେଇଦେବି ଯଦି କହେବେ ହେଲେ। ଚିଣ୍ଟୁକେ ଦେଇଦିଅ ରେ, ଭୋଗ ଦେଇଦିଅ। ଆମର୍ ଡେକୋରେସନ୍ କେନ୍ତା ଲାଗଲା, ଆମର୍ ପୂଜା କେନ୍ତା ଲାଗଲା, ବାକି ସବୁ ଭିଡିଓ ତ ବନେଇ ନି ପାରି, ସମସ୍ତେ ପଲେଇ ଆସ୍ଲେ, ଖାନା ପିନାର ବି ବନେଇ ନି ପାରି, ଯେତ୍କି ବନେଇଥିଲି ହେତ୍କି ହିଁ ମୁଇଁ ଛାଡୁଛେଁ ଏଇଟା। ଇଟା ଆମର୍ ସତ୍ସଙ୍ଗ ସରିଗଲା, ଆଉ ଟିକେ ଇଟା ଡିସ୍କସନ୍ ଚଲିଛେ ଯେ, ମାନେ ଯେନ୍ ବନେଇଥିଲୁ ଟିଫିନ୍ଟା ହେଲା କି ନି ସମସ୍ତଙ୍କେ, କେନ୍ତା ଲାଗଲା, ମାନେ ଜଣେ ଜଣେ ରିପ୍ଲାଏ ଦେଲେ ଯେ ମାନେ ବହୁତ ଭଲ୍ ଟିଫିନ୍ ବନେଇଥିଲ ବୋଲିକରି। ଟିଫିନ୍ଟା ଦେଖବେ, ମୁଇଁ ଦେଖାବି କେନ୍ତା ହେଇଛେ ଟିଫିନ୍ଟା ବୋଲିକରି, ମାନେ କାଁ କାଁଟା ବନେଇଛେ ମୁଇଁ, ଆମେ ବନେଇଥିଲୁ ଏଟା। ସେଟା ହେଲେ ଇଟା ତ 10 ବାଜଲାନ, ବୋଇଲେ 10 ବଜେ ଟିକେ ଇଟା ଫେର୍ ମାନେ ସବୁ ତ କରବ ପୂଜା ପୂଜି, ତାର୍ ବାଦେ ଟିକେ ଫେର୍ ଡିସ୍କସନ୍ ଚଲସି ଯେ ଭୋଗ କେନ୍ତା ହେଲା, ମାନେ ପସନ୍ଦ କରଲେ ନି କରଲେ ବୋଲିକରି। ଏ ବର୍ଷ ମତେ ପ୍ରସାଦ ଟିକେ ଦେ। ଇଟା ଭୋଗ ଏ। ବାକି ତ ଏଖେନ୍ ପେସେନ୍ସ ନିନ ଆଉ ଯେ ମୁଇଁ ମାନେ ଚାଲି ପାରବି ବୋଲିକରି, ସେଥିର୍ଲାଗି ମୁଇଁ ଇଟା ବସି ବୁସା କରି ଇନେନ ଠାକୁରଙ୍କ ପାଖେ ହିଁ ମୁଇଁ ବସିକରି ନ ଦେଖୁଛେଁ, ଭୋଗ ଖାଇ ଦଉଛେଁ ବାଟେ ବସିକରି। ଇଟା ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଏ, ଗୁଟେ ନୂଆଟା। ଆଉ ଯେ ଯେ ୟୁଟ୍ୟୁବ୍ ଚ୍ୟାନେଲ୍ ମୋର୍ ଦେଖବେ, ସେ ମାନେ ଲିଙ୍କଟା ମୁଇଁ ପଠେଇଦେବି। ବାକି ଫୁଲ୍ ଭିଡିଓଟା ୟୁଟ୍ୟୁବ୍ ଚ୍ୟାନେଲ୍ ଥି ହିଁ ଦେଖି ପାରିଦେବେ। ଇଟା ଦେଖୁନ୍, କେତେ ଟାଇମ୍ ହେଲା ରେ ବାବୁ? ଟାଇମ୍ କେତେ ହେଲା? 10 ବଜବା। 10 ବଜିଗଲା। ଆମର୍ ସତ୍ସଙ୍ଗ ଏବେ ସରଲା, ଇଟା ଏଖେନ୍ ସରଲା। ସମସ୍ତେ ଇଟା ନାସ୍ତା କରି କରି ଟିଫିନ୍ ଯେନ୍ ଦେଇଥିନୁ ପ୍ରସାଦ ଖାଇକରି ଗଲେ। ଇଟା ଆମେ ସବୁ ମାନେ ଇଟା ଥକି ଯାଇଛୁଁ, ବସିଛୁଁ ଟିକେ। ଇଟା ବସବାର୍ ଇଟା ଟାଇମ୍ ହେଇଛେ ଟିକେ ବସବାର୍ କେ। ଫେର୍ ବସି ସାରଲେ ଫେର୍ ଆଉ କାମ୍ ଅଛି। ଫେର୍ ନିହା ସରେ କାମ୍, ମାନେ ଏଖେନ୍ ଯେତ୍କି ଅଛେ କାମ୍ ସବୁ ସକଲା ବଟଲା ପଡ଼ିଛେନ ସେଟା। ତାନୁ ବନା ବି ହଉଛେ, ଟିଫିନ୍ ବି ଆମର୍ ନିହା ବନେ, ସେଟା ବି ଚାଲିଛେ ବନାବାର୍, ବନଉଛନ୍ ନ ସେଟା। ତାନୁ ଫେର୍ ଆମର୍ ଖାଇବାର୍ କେ ସବୁ ସକଲି ବଟଲି ସାରବାର୍ କେ ରାତିର୍ 11, 11:30 ହେଇଯିବା ସେଟା। ହେଲେ ଠିକ୍ ଅଛେ, ଆଜିର୍ ଭିଡିଓ ମୁଇଁ ଏଥି ରଖଲି। ତାନୁ ଫେର୍ ଯଦି ଖାଏମୁ ବେଲେ ଟାଇମ୍ ହେବା ହେଲେ, ବାକି ମୁଇଁ ତ ସବୁ ଭିଡିଓ ଦେଇ ନି ପାରି, ବାକି ଯେନ୍ ଯେନ୍ଟା ଦେଇଛେଁ ସେଟା ଦେଖବେ ଆଉ କହେବେ କେନ୍ତା ଲାଗଲା ମୋର୍ ଭିଡିଓ ଯେ ନା। ଯେନ୍ ଯେନ୍ଟା ମୁଇଁ ଏଖେନ୍ ଟିକେ ମାନେ ଇଏ କରିଛେଁ, ସବୁ ତ କରି ନି ପାରଲି, ବାକି ଯେତ୍କି ହେଇଛେ ହେତ୍କି ଦିନ ଦେଖବେ ଟିକେ।